କେତେ ରାନ୍ଧି ରାନ୍ଧି। କାଣା ରାନ୍ଧୁଛୁ? ମୋର୍ ବର୍ଥଡେ ଦିନ ମତେ ଘାଟୁଛନ୍। ଘାଟୁଛନ୍ ତତେ? ଘାଟୁଛନ୍। ହଁ। ମାଂସ ରାନ୍ଧମି, ଭାତ ରାନ୍ଧମି, ଖିରି ରାନ୍ଧମି, ଏଇଟା କିଛି ନାଇଁ କରେ। ଆଉ କାଁ କରବୁ? ଭୁଲି ଗଲୁ? ଖିରି, ପୁରୀ। ହଁ, ଆଉ? ଖାଇ ଆଇବ, ହାଁ? ମୋର୍ ବର୍ଥଡେ ତେ ଇନଭାଇଟ୍ କରଛ, ଲେକିନ୍ ଗିଫ୍ଟ ଧରି କରି ଆଇବ, ନାଇଲେ ନାଇଁ ଆସବ। ହେନ୍ତା କରବୁ ତୁଇ? ପହେଲା ମାଂସ ରାନ୍ଧି ରଖିଦେମା। ଏ ମା ବାପା। ଆଇଲ ନ କାଁ? କହିଲି ନା, ଗାଡ଼ି ଆୱାଜ କାଁ ଆଇଲା? କେ ଜାନେ? ଚିକେନ ଖାଇବୁ, ଚିକେନ? ନାଇଁ, ମୁଇଁ ପୁରା ପିଓର ଭେଜିଟେରିଆନ ହେ, ଜାଣିଛୁ କି ନାଇଁ? ବେଟି ବେଟି କିଏ ଖାଇବା କିଏ ଅଛି? ହେ, କିଏ ଖାଇବା କିଏ ଜାନେ? ଏ, କିଏ ଖାଇବା ଯେ ନାଇଁ ଦିଏ ଏତେ। ଆଜି ବର୍ଥଡେ ଅଛି ବୋଲି ବେଶୀ ଭାଉ ମାରୁଛୁ ରେ। ନାଇଁ କହ, କାଲି ରାତି ନାଇଁ, ନାଇଁ, 12:05 ବଜେ ତକ୍ ମୁଇଁ ବର୍ତନ ମାଜିଛେଁ। ହଁ, କେତେ ଝାଲ ପସିନା। ବେମାରୀ ଲୋକକେ କାମ କରଉଛୁ ନା, ଠିକ୍ ନାଇଁ କହବା? ହଉ, ଦେଖ ଆମର ଝିଅର ଗଧୁଆ ବିନ୍ଦିଆର। ଏବେ ଗାଧଲା ବିନ୍ଦିଆ, ଇ 4 ବଜେ। 4 ବଜେ। ମତେ କେତେ ଲୋକ ୱିଶ କଲେ ଯେ ମୁଇଁ ଅଧା ଲୋକଟା ରିପ୍ଲାଏ ଦେଇ ପାରିଲି, ଅଧା ଲୋକଟା ନାଇଁ ଦେଇ ପାରିଲି। ହେଥିର୍ ଲାଗି ଥକି ଗଲି ମୁଇଁ ଏତ୍କି ଲୋକକେ ରିପ୍ଲାଏ ଦେଇ ଦେଇ, ବହୁତ ସାରା ମେସେଜ ଆସିଛେ। ତ ଯାହା ଯାହାକେ ଦେଇ ନାଇଁ ପାରିଲି, ସରି। ଆଉ ସବକେ thank you. ଇମାନେ ମାନେ ମତେ କିଛି ବି ଗିଫ୍ଟ ନାଇଁ ଦେବାର, ଦେଖୁଛ କି ନାଇଁ? ବେଲେ ଇ ସବୁ କିଏ ଠୁସବା ଏଛିନ୍, ଯେନ୍ ବନା ହଉଛେ? ଓ, ମୁଇଁ ତ ହାତୀ ହେ ନା, ସବୁ ଖାଇମି। ହାତୀ ନୁ ଜହ ପଡ଼ାଉ, ହାତୀ ନାଇଁ ହେଲେ କାଁ ହେଲା? ହିପୋପୋଟାମସ୍ ହେ କେଁ? ହଁ। पर्दे के पीछे क्या है? चटई है, पर्दा नहीं। ପିଆଜ ପକାବ। ସେ ପକେଇ ବି ନାଇଁ ଜାନବାର୍। ଏନ୍ତା ପକାଲେ ତ ମୁହଁକେ ଡାଇରେକ୍ଟ ହେଇଯିବା। ପକାବାର ଫେର୍ ଟେକ୍ନିକ୍ ଅଛି। କେନ୍ ଟପ୍ ପିନ୍ଧବୁ? ଚାଲୁଛେ, ଚାଲୁ କରିଦେଲୁ, ଠକି ଦଉଛୁ। କିଏ ନେ, କିଏ ଚାଲୁ କରିଦେଇଛେ? ଏ ମା, ଇଟା ପିନ୍ଧମି ଗୁଟେ। ହଁ, ପି। ଇଟା ଗୁଟେ, ହେଟା ନାଇଁ ପିନ୍ଧବୋ। ଇଟା ମତେ ବର୍ଥଡେ ଥି ଗିଫ୍ଟ ମିଲିଛେ। Chocolate juice. Chocolate juice. ଇଟା ନୁ ଜହ ଭଲସେ। ଆଉ ମୁଇଁ ଲୁଇସିକେ ରାନ୍ଧବାଟା ଶିଖଉଛେଁ, ହେଲା? ଇଟା ଭଲ ଲାଗେ। ବୋଲେ ଇଟା ନାଇଁ, ରଖି ଦଉଛେ। ନାଇଁ, ନାଇଁ, ଟେଷ୍ଟି ଲାଗ୍ସି ସତେ। ଲେକିନ୍ ହେଟା ଦିଆ ଜଲେଇ ଯିବା ମଣ୍ଡପ। ହେଥିଲାଗି ଡବଲ ଡବଲ ଗାଧଲା। ଦୁଇଥର ଗାଧିଛେ, ମୁଡ୍ କାନ୍ ଛଡ଼େଇକିନା ଯିବା, ମଣ୍ଡପ ଯିବା। 9 ଦିନ ତକ୍ ଖାଏ ନାଇଁ ବି, ଉପାସ ଥିବା। ଖାଏ ନାଇଁ ବେଲେ ଖାଇମି, ଚିକେନ ମଟନ ନାଇଁ ଖାଏ। ପାଏନ୍ ବି ନାଇଁ ପିଇବୁ, ହେଲା? ଲେସୁନ ଅଦା ବି ନାଇଁ ଦବୁ ବିନ୍ଦିଆକେ। ଲେସୁନ ପିଆଜ, ସରି। ହଁ, ମୁଇଁ ହେନ୍ତା ବି ଖାଇଦେତି ସାଧା, ଲେକିନ୍ ଆମର୍ ଘରେ ତ ଚଲେ ନାଇଁ। ଚଲବା ଯେ ଟମାଟର। ଅଦା ଖାଏସନ୍, ଲେସୁନ ପିଆଜର ବିନା ତ ଆମର୍ ଘରେ ଖାନା ହିଁ ନାଇଁ ବନେ। ହଁ, ତୁଇ ଟମାଟର ଚିଟକିବୁ, ପଖାଲ ଖାଇବୁ, କାମ ଖତମ ନା କେନି? ନାଇଁ, ନାଇଁ। ହେନ୍ତା ପହେଲା କେ ତ ତୁମମାନକେ ବନାବାର ହିଁ ନାଇଁ କଥା। ନାଇଁ, ଆମେ ତ ଖାଇମୁ, ଆମେ ତ ନାଇଁ ମାନବାର ନା। ମାନବାର ହେଲେ ପୁରା ଉପାସ ରହିବାର ପଡବା ନା, ପାନି ଟିକେ। ଉପାସ କିଏ ନାଇଁ ରହେସି। ତୁଇ ରହିଯିବୁ ନା? ଅଷ୍ଟମୀ ଦିନ ଉପାସ ରହିବ। ଏ ଦେ ଆମର ଚିକେନ। ଭଲସେ ଦେଖ। ଆଉ ଇନୁ ବନା ଯାଉଛେ ଏବେ କାବଲି ଚନା ତରକାରୀ, ଆଲୁ ଆଉ ପନିର ବି ମିଶା ଯିବା ତାର ସାଙ୍ଗେ। ଆମର ବିନ୍ଦିଆର ନଡ଼ିଆ ଗଛ ଦେଖି ପାରୁଥିବେ, କେତେ ସୁନ୍ଦର ଦେଖୁଛେ। ନଡ଼ା, ନଡ଼ା ବୋଲଛେ। ନଡ଼ିଆ। ନଡ଼ିଆ ଫଲବା। ହାଏ। କିଏ ଗୋ? ପାରସ ଆଉ ଲାଲି। ଗୁଟେ ଗୁଟେ କୋପରେଟ୍ ନାଇଁ ଲାଗଲା, ଗାନା ବାଜୁଛେ ହେନ ପୁରା ଶୁଭା ଯାଉଛେ, ଗାନା ପୁରା ଦଉଛେ। ବିନ୍ଦିଆ, ତୋର ନାଚି ଟିକେ ଦେଖେଇ ଦେ ସବକେ। କାଏଁ ଗାନା ଲଗାଲୁ? ହାଏ। କାଏଁ କାଏଁ ଗାନା ବାଜୁଛେ? ମୁଇଁ ନାଇଁ ନାଚେ, ଗାନା ନାଇଁ ବାଜବାର, କେନ୍ତା ନାଚବି? ଗାନା ଟିକେ ବଜେଇ ଦେ, ରଜତ। ରଜତ, ଗାନା ଟିକେ ବଜେଇ ଦେ। देख लो मेरे सुंदर बारी बारी। ଗାନା ଟିକେ ବଜା। ନାଇଁ ବଜା, ବର୍ଥଡେ ସ୍ପେଶାଲ, ବହୁତ ଲୋକ ଦେଖିବେ, କପିରାଇଟ୍ ଲାଗିବ। ବିଦ୍ୟା ପାଗଲି ହେଇଗଲାନ। ଆଜକାଲ ଶୋଇଥିବା ସପନା TV hello guys, hello guys. ସପନା ଦେବୀ ମୋର୍ ମୁହଁନୁ ହେଲୋ ଗାଇସ୍ ବୋଲି ବାହାରି ଯାଏ। ଏ, ଏଇଟା କେଁ? ସପନା ଦେବୀ ୟୁଟ୍ୟୁବ ଭିଡିଓ ବନାବାଟା ମୁଇଁ ଭରମୁ ଦିସି। ଯେଟା ମୋର୍ ଝି ଗିଟାର ବଜଉଛେ ଦେଖ। ଗିଟାରର ସପନା ଦେଖସି। ଗିଟାର ଏ। ମତେ ଗିଟାର ଗୁଟେ ପଠେଇ ଦେବ କା, ପ୍ଲିଜ? ତୋତେ ପଠେଇ ଦେମି ଗା, ଚିନ୍ତା ନାଇଁ କର। ଗାନା ଶୁନଲେ ମତଲବ ଜରୁରୀ ହେ କି ଗାନା ବି ଗାଇ ଜାନବାର ଅଛି। ଗାନା ବି ଭଲ୍ ଗାଏସି। ଗାଇକେ ଟିକେ ଶୁନେଇ ଦେ। ବେଡ଼ି ଲେକେ। हैप्पी बर्थडे प्यारी बहना, मानना मेरा कहना ସବୁବେଲେ। ଗୋ, ଗୋ। ର ରେ, ଗାନା ଗାଉଛେ। ଆପଣଙ୍କୁ ଗାନା ଗାଇକରି କେନ୍ତା ଲାଗୁଛେ? ବହୁତ ବଢ଼ିଆ। ବ୍ରେକଅପ୍ ହେଇଯାଇଛେ। ମତେ ତୁ ଡିଷ୍ଟର୍ବ ନାଇଁ କରବୁ। ପଳା, ଗା। तुम्हें हमने ऑडिशन से निकाल दिया। रिजेक्ट। ଆଗ ଗାନା ଗାଇକିନା ଦେଖା ତ, ଫେର୍ ରିଜେକ୍ଟ କରବୁ। ମୋର୍ ପଇଡ଼ ଗଛ ଥି ଏଛେନ୍ ତକ୍ ପଇଡ଼ ନାଇଁ ଫଲବାର୍ ତେଲ୍, ଯେବେ ଫଲବା ଦେଖେଇଦେମି। ଦେଖେଇ ଦେଲି ନ ତାଙ୍କୁ। ଦେଖାଲୁ ନ? ହଁ, ଠିକ୍ ଅଛେ। ତ ପୁରୀ ଲାଗି ମାନେ ଅଟା ଚିଟକିବେ ଏଛିନ୍। ଅଟା କି ମଇଦା? ପୁରା ଧଲା ଦିଶୁଛି। ନାଇଁ, ନାଇଁ, ମାନେ ମଇଦା ପୁରା ହ୍ୱାଇଟ୍ ଦିଶସି ନା। ମଇଦା ବୋ। ହଁ? ମଇଦା ହେ। ମଇଦା ହେ? ନାଇଁ। ମଇଦା ହେ, ଠକୁଛେ ମା। ମଇଦା ହେ କି ଅଟା ହେ? ମଇଦା। ଏଟା ଚିନି ହେ। ଏଟା ସୁରସୋ ହେ। ହଁ, ଏଟା ସୁରସୋ। ଏଟା ପାନି ହେ। ହଁ, ହଁ। ଓହୋ, ହଁ। ବେଲେ ପୁରୀ ଥି ଚିନି ଡାଲୁଛ ନା? ବିନ୍ଦିଆ। ବେଲେ ଆଜି ନୁନ୍ ନାଇଁ ଡାଲ ନା? ଆର୍ ବିନ୍ଦିଆ ରେଶମା। ହଁ, ହେଟା ବିନ୍ଦିଆ, ଇଟା ବାପା। ବିନ୍ଦିଆ ପୁରା ପାଗଲିଟେ, ନାସ୍ତା ଖାଇବାର ଲାଗି ମତେ ପିଟି ପିଟି ଉଠାବା, ଜବରଦସ୍ତି ଶୋଇଲା ଲୋକକେ ଉଠାବାର, ନାସ୍ତା ବନା, ନାସ୍ତା ବନା। ମତେ ବନେଇ ନାଇଁ ଆସେ ତ, ତୁଇ ଦିଦି ଆଉ ନା, ତତେ ହିଁ ତ ବନାବାର ପଡବା। ଶୋଇଲା ଲୋକକେ କିଏ ଡିଷ୍ଟର୍ବ କରସି କେ, କହ ତ? ତ ନାସ୍ତା ଲାଗି କିଛି ବି ନାଇଁ କରିପାରେ କେଁ? ବିନ୍ଦିଆ ଗଲତ ହେ କି ମୁଇଁ ଗଲତ ହେ, କମେଣ୍ଟ କରିଦବ। ହଁ। ଜବରଦସ୍ତି ଉଠାସନ୍ ନିଜେ, ଯାଇକିନା ନାସ୍ତା ବନାବ। ତୁଇ ଗଲତ ହେ, ତୁଇ ଶୁଇଥିସୁ ଡେରି ତ। ହଁ, ଦେଖିଲୁ, ଦେଖିଲୁ। ମୁଇଁ ବୁପରି କେତେ 10 ବଜେ ତକ୍ ଶୁଇଥିସୁ। ମୁଇଁ ବୁପରି ପରେ। ବୁପରି ମାନେ 10 ବଜେ ତକ୍ ଶୁଇଥିସୁ। ଉଲ୍ଟା ତ ଅଧା ଟୁକେଲ ମାନେ 12 ବଜେ ତକ୍ ଶୁଇଛନ୍। କର କର ମୁଇଁ 10 ବଜେ ତକ୍ ଶୁଇଛି। ସତେ କେଁ? ଦିଦି, ଟିକେ ପାସ୍କେ ଆ ନା। ଦେ, ପାନି ଦେ। କ୍ୟାମେରାର ପାସ୍କେ ନାଇଁ। ଘର ପାଖେ। ମା ପାସ୍କେ। ये। अरे यार, पागल है क्या? ते ପାନି ଡାଲ, ପାନି ଡାଲ। ବସ୍ ବୋ, ବେଡ଼ା ଛୁଆ। ବେଡ଼ା ଛୁଆ, ପାନି ଡାଲ। ବେଡ଼ା ଛୁଆ ପରେ ଗୁଟେ ବେଡ଼ା ଛୁଆ। ମୋର୍ ବିନା କିଛି ବି କାମ ନାଇଁ ହେସି, ଦେଖୁଛ କି ନାଇଁ? ପୁରା ପାନି ନାଇଁ ଡାଲି ଦେବୁ ନା, ଚକେଲ ବନେଇଦେମି। ପୁରୀର ଜାଗା ଥି ଚକେଲ ବନିଯିବା। ଘରେ ହିଁ ଆମେ ଘରେ ଘରେ ଖାଇବା ଲାଗି ବନଉଛୁ, ବେଶୀ କାହାକେ ଡାକି ନାଇଁ, ସାଙ୍ଗ ମାନକେ ଖାଲି ଡାକିଛୁ। ହେଥିଲାଗି କମ୍ କମ୍ ବନଉଛୁ। ମୋର୍ ବର୍ଥଡେ ବି ଆସୁଛେ, ଦେଖମା କେନ୍ତା ସେଲିବ୍ରେଟ କରାଯିବା। ତୋରଟା ବି ହେନ୍ତା କର୍ମା। ତୋରଟା କରିକି କାଣା ହେବା? ବିନ୍ଦିଆର ବର୍ଥଡେ କେବେ ଅଛେ ଗୋ ମା? କେବେ ଅଛେ? ଛି, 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 ମୁଇଁ ତୋର୍ ବର୍ଥଡେ ସୋର୍ ରଖିଛେ। 8 ତାରିଖ, ଦିୱାଲୀ ଦିନ ପଡୁଛି ନା? ଦିୱାଲୀ ଦିନ ପଡୁଛି ନା? ଦିୱାଲୀ 4 ତାରିଖ ହେ। ମାନେ, ନାଇଁ, ନାଇଁ, ଦିୱାଲୀ ଧର ଅଲଗା ପଡିଛେ, ମୋର୍ 8 ତାରିଖ ଅଛେ। ଦିୱାଲୀ ସରିଲେ। କେନ୍ 8? କେନ୍ 8 ତୁଇ ଭାବ ଟିକେ, ହେତେ ବି ସୋର୍ ନାଇଁ ରଖି ପାରବା। 8, 8। ହଁ, 8, 8। ନଭେମ୍ବର 8। ନାଇଁ, 9। ତମର ମାନଙ୍କର ବର୍ଥଡେ ମାନେ ମୁଇଁ ବୁଢ଼ୀ ହେଇଗଲି ନା। ନଭେମ୍ବର 8। କୁକୁମ୍ବର କହୁଛେ ନା? ହଁ, କୁକୁମ୍ବର 8 ହେଲା। କୁକୁମ୍ବର ବି ଗୁଟେ ଅଛେ ମନ୍ଥ, ନାଇଁ କେଁ? ତୁଇ ବେଲେ କେବେ ଆମର ଘରକେ ଆଲୁଛେ, ମୁଇଁ ତ ଜାନି ନା ପହଲା କଥା ଆର କହୁଛେ। ଆଉ ତୋର୍ ବର୍ଥଡେ ସୋର୍ ଥିଲା ଯେ ଏଛିନ୍ ଟିକେ ଭୁଲି ଯାଇଛେଁ। ଆଜି 32 ତାରିଖ ନା? ହଁ। ଯା କ୍ୟାଲେଣ୍ଡର ଦେଖବୁ ଯା, 33 ତାରିଖ ଆଜି। ଓ, 33 ତାରିଖ ହେ। ବେଲେ ମୋର୍ ଦିଦିର୍ ବର୍ଥଡେ ଅକ୍ଟୋବର 33। ଇ କ୍ୟାମେରା ଥି ଆସବାର୍ ଲାଗି ଲାଜେ ହଉଛେ। କଥା ଲାଗୁଛି। ଆମ ଲୁସିକେ ବେଶୀ ଲାଜ ଲାଗୁଛେ, ଛାପି ଦେଇଛନ୍। ବନ୍ଦ କର। ସୋସ୍ ଟାଇମ୍ ଥି ତ ବହୁତ ବକର ବକର ହେସି। ଏବେ ନାଇଁ। କାଣା କହବାର୍ ଚାହୁଁଛ, କହିଦିଅ। ନାଇଁ, କହ। ହେ ଦେ। ଜବରଦସ୍ତି ନା ବୁଝାତି। କାଁ ହେଲା, ନାଇଁ କହ କିଛି। ବେଲେ ମୁଇଁ ଯାଉଛେଁ। କାଏଁ ଓନର କି? କହିଦେ ଟିକେ। RN simple recipe. RN simple ରେସିପିର ଓନର। ପୁରା ସିମ୍ପଲ ସିମ୍ପଲ ଖାନା ବନାତା। ସେ ବି ସିମ୍ପଲ, ଚ୍ୟାନେଲ ବି ସିମ୍ପଲ। ଚ୍ୟାନେଲର ନାଁ କେ ତମେମାନେ ମଜାକ ଉଡ଼େଇ ଦଉଛ। ମଜାକ ଉଡ଼େଇ ଦଉଛୁ ଆମେ। ଦେଖ, ଆମେ ନାଁ ବି ଧରି ନାଇଁ ଆସେ ମତେ। RN ବେଲେ କାଣା ଜାନିଛ? ଆମର ଘରର ସବକର R ଥି ଯାଏସି। ଜାଦାତର ଲୋକର ନାଁ। ହଁ, R ଥି ସବକର ନାଁ। ସରନେମ୍ ହେ ନାଗ। ନାଗ। ହଁ। ରମେଶ ନାଗ, ରେଶମା ନାଗ, ରୋମା ନାଗ, ରୁକ୍ମିଣୀ ନାଗ, ରଜା ନାଗ ନା ରଜା, ରାଗିନୀ ନାଗ, ରୂପଶ୍ରୀ ନାଗ, ଦୁଇଟା ତ ନା ତୋର ନାଁ? ନାଇଁ। ରିଷଭ ଦାଦାର ନାଁ। ରିଷଭ ଦାଦା ନାଗ ପରେ। ରିଷଭ ନାଗ। ରିଷଭ ନାଇଁ, ରିଷଭର ଅଲଗା ନାଁ ଅଛି ନା। ହେମନ୍ତ। ଯାହା ବି R ଥି ବି ତ ନାଁ ଅଛେ ନା। ହଁ, ସବୁ ଖାଲି ନାଗ ନାଗ। ଆରାମ। ପୁରା ହାବା ଥି ଉଡୁଛେ। ବସି ଯେବେ। ନେ, ତୁଇ ହାବା ଥି ହିଁ ଉଡ଼ି ଯାଉଛୁ। ହଁ, ବନ୍ଦ କରିଦେ, ଯା ଦେବୁ ସାମାନ। ମା, ତୁଇ ହାବା ଥି ଉଡୁଛୁ କି ନି କହ? ମତେ ଉଡ଼ି ନାଇଁ ଆସେ। ହଁ, ବସ ତା। ଏ ଦେ, ଏଭେ ପୁରୀ ବେଲା ହଉଛେ। ବଇତା, ବଇତା। ବିନ୍ଦୁ, ମୋର୍ ମା। ଭଲ୍ ବନାମି ଏଛେନ୍ ଗୋଲ ଗୋଲ। ମୁଇଁ ବି କିଛି କିଛି ବେଲିଛେଁ। ମୋର୍ ଦିଦି ଇଟା ବେଲିଛେ, ଫାଟି ଯାଇଛେ। ଭାଗ ବେ, ହେଟା ତୋର୍ ସାଇଡ୍ ଅଛେ, ତୁଇ ବେଲିଛୁ। ନାଇଁ, ନାଇଁ, ନାଇଁ। ପୁରୀ ଛାନବାର୍ ଲାଗି ତେଲ୍ ଗରମ କରା ହେଲାନ। ଏ ଦେ, ମୁଇଁ ସିମିଆ କଷ୍ଟର୍ଡ ବନେଇଛେଁ ଆଜିକା। ସବଜି। ଆମର୍ କାବୁଲି ଚନା ଆଲୁ ତରକାରୀ ପନିର। ସରି, କାଁ କହେସନ୍? କାବୁଲି ଚନା ଆଲୁ ପନିର ତରକାରୀ ବି ବନି ସାରଲାନ। ଆମର୍ ଜିଜି ବି ବନି ସାରଲାନ, କୁକୁଡ଼ା ଜିଜି। ମୋର୍ ମାର ଭାତ ଗାଲବାର ନିଞ୍ଜା ଟେକ୍ନିକ୍। ଭାତ ବି ହେଇ ସାରଲାନ, ସବୁ ରେଡି ହେଇ ସାରଲାନ, ବସ୍ ଖାଲି ପୁରୀ ବନବାର ଅଛେ। ତୋର ଫୋନ ଆଇଲାନ। ତାରପରେ ଆମେ ମାନେ ସବେ ରେଡି ହେମୁ। ଆଉ ବର୍ଥଡେ କେନ୍ତା ମନାମୁ ଦେଖମା। ମତେ ମାଗି ବି ନାଇଁ ପାରଲୁ। ଆମର୍ ପୁରୀ ଛନା ହଉଛେ। ଦେଖ, ଦେଖ, ମୁଇଁ ଚାରଟା ଦିଲ ବନେଇଛେ। 61 ଚାଲୁଛେ। 61 ହେ? ଆଚ୍ଛା, ଆଚ୍ଛା, 91 ଚାଲୁଛେ। ହଁ, ତ ଜାନି କି ମୁଇଁ ସେଞ୍ଚୁରୀ ମାରଲି ନା। ଦେ, ଦେ, ଚଲ, thank you. କରମି କେ ସବକୁ? ଆରୁ ମୁଁ ଦେଖ ରେ, ଦେଖ। ଦେଖ, ଦେଖ, ଇଆଡ଼େ ଦେଖ ରେ। ଇଆଡ଼େ ଦେଖ, ଇଆଡ଼େ ଦେଖ। ତୃପ୍ତି। ଇଟା ମୋର ସୁନ୍ଦରୀ ବହେନ ଗୁଟେ ଛୋଟଟା। ଦୁଇ ବହେନ କେ। ଠିକ୍ ତ କହେଲା, ସେ ଛୋଟ ବେଲେ ତୁଇ ବଡ଼ ହେ ନା। ଦୁଇ ବହେନ କେ। କେନ୍ତା ଲାଗୁଛେ? ବହୁତ ଟେଷ୍ଟି ଲାଗୁଛେ। ସଭେ ମାଂସ ଖାଉଛନ୍, ଲେକିନ୍ ମୁଇଁ ତ ନାଇଁ ଖାଇବାର୍। ମୁଇଁ ପୂଜା ମାନୁଛେଁ, ଦୁର୍ଗା ପୂଜା। ମୋର୍ ଦିଦିର ମୁହେଁ ଏତେ ସାରା କେକ୍ କିଏ ଲଗେଇଛେ ଯେ ଆପଣମାନେ ଲାଷ୍ଟ ତକ୍ ଦେଖିଲେ ହିଁ ଜାନି ପାରବେ। ଆପଣମାନେ ଦେଖିପାରୁଥିବେ ମୋର୍ ହାଲତ କେନ୍ତା କରିଦେଇଛନ୍, ଆଉ ମୋର୍ ଏବେ ବର୍ଥଡେ କମ୍ପ୍ଲିଟ୍ ହେଲା। ତ ଚଲ ମୁଇଁ ତମକୁ ମୋର୍ ଗିଫ୍ଟସ୍ ମାନେ ଦେଖାମି। 5 କେଜିଆ, 10 କେଜିଆ ଗିଫ୍ଟ। ଇତି ଇତି ପଇସା ଅଛେ। ଚକୋଲେଟ୍ସ ମାନକର୍ ଲାଗି ବହୁତ ବହୁତ thank you. ବଡ଼ ମାନେ, ଛୁଆ ମାନେ, ଧନ ମାନେ କେତେ ପ୍ୟାରରେ ମତେ ଦେଇଛନ୍। ମୋର୍ ସାଙ୍ଗ ଦେଇଛେ, ବହୁତ ସୁନ୍ଦର ଅଛେ। ଖୋଲି କରି ବି ଦେଖା। ନେକଲେସ୍। ମୋର୍ ସାଙ୍ଗ ମାନେ ସବ୍ ମିଶିକିନା ଦେଇଛନ୍। ବହୁତ ବ୍ୟୁଟିଫୁଲ ଅଛେ। ତୋର୍ ଗଲାରେ ଲଗେଇ କରି ଦେଖା। ବହୁତ ସୁନ୍ଦର ଲାଗୁଛେ। ସୁନ୍ଦର ଦିଶୁଛେ ନା? ମୋର୍ କାକୁ ମତେ ଦେଇଛନ୍ ଲିପଷ୍ଟିକ୍। କାକୁ ମୋର୍ ଲାଗି ଦେଇଥିବେ ନା ଏଟା? ମତେ। ଇତି ଶାୟଦ ତକ୍ ପରଫ୍ୟୁମ୍ ଅଛେ, ଲାଗୁଛେ। ଇ ସବୁ ଗିଫ୍ଟ ତ ମୋର୍ ହେବା। ବୁହେନ ମାନକର୍ ହକ୍ ତ ଥିସି। ମୁଇଁ ତ ଛୋଟ ବୁହେନ, ତ ମତେ ତ ମିଲବା ହିଁ। ଆର୍ ଗିଫ୍ଟ ଯାହାର୍ ଲାଗି ଥିସି, ସେ ତାର୍ ଥିସି। ତ ତୁଇ ମତେ ସେୟାର ନାଇଁ କରୁ କାଁ? ମୁଇଁ ତ ନେଇଯିମି, ଚକୋଲେଟ ସବୁ ନେଇଯିମି। ତ ଭାଇ ଗୁଡ଼ାଖୁ ଦବା ଦେଲା। ଦେଖ, ମୋର୍ ଭାଇ ମତେ ଗୁଡ଼ାଖୁ ଡବା ଗିଫ୍ଟ ଦେଇଛେ। ଗୁଡ଼ାଖୁ ବହୁତ ପସନ୍ଦ ମୋର୍ ଦିଦି କେ, ବହୁତ କରସି। ହେଥିର୍ ଲାଗି ତାକେ ଗିଫ୍ଟ ରେ ଗୁଡ଼ାଖୁ ବି ମିଲିଛେ। इसमें कितना है? दो। ଭଲ ସ୍ମେଲ ଦଉଛି। ବହୁତ ହାର୍ଡ ଅଛେ ଲେକିନ୍। ହଁ, ଇତକ୍ ବାସ୍ନା ଆଏଲା ମତେ ବି। ୱାଓ। ଇସ୍। ମୋମେଣ୍ଟସ୍। ଚକୋଲେଟ ହିଁ ଚକୋଲେଟ ଖାଲି ଅଛେ। ନାକ୍ ଭିତର ଟୁକ୍ ଟୁକ୍। ମୁଇଁ ଅଛେଁ ନା ଚକୋଲେଟ ଖାଇବାର୍ ଲାଗି। ଦେଖି। ହଁ। ଚलो, ପଛେ ଖାଇମା। ଇତି ବି ଶାୟଦ ଚକୋଲେଟ ଥିବା। ଚାବି ଥି କାଁ କରିବ? ଚାବି ଏତେ ପରେ ଖୋଲବି ମୁଇଁ। ହେଟା ତତେ କାର ର ଚାବି ଦିଆ ହେଇଛେ ଗିଫ୍ଟ। ଟଙ୍ଗିଆ କି ଚାପଡ଼ ହେଲେ ଆନବେ ତ ତାର ନମ୍ବର। ଟଙ୍ଗିଆ ଥି ଗିଫ୍ଟ ଖୁଲବା। ଗିଫ୍ଟ ଭାଙ୍ଗି ଯିବା ଜୋର ସେ। ନା, ନା, ଚକୋଲେଟ ନାଇଁ, ଫଟୋ ଫ୍ରେମ୍ ବୋଧେ। ହଁ, ଫଟୋ ଫ୍ରେମ୍। ଦେ, ଆଖିରକାର ମୋର୍ ଭାଇର ଚାବି ରିଙ୍ଗ କାମ ଦେଲା। ଏଟା କିଏ ଦେଇଥିଲା? ଫଟୋ କେ ଟେକବା ବାହୁବଲି ଫଟୋ ଫ୍ରେମ୍। ସୁନ୍ଦର ଅଛେ। Thank you, thank you ସବକେ। ଏଥି ମୁଇଁ ଫଟୋ ଲଟକାମି, ମୁଇଁ ଫଟୋ ଲଟକେଇ ସାରଲା ପରେ ତମକୁ ମାନକୁ ଦେଖାମି। ବାହୁବଲି ଟେକିଛେ ଫଟୋ। ଚକୋଲେଟ ଡବା ଟିକେ ଫାଡ଼, ଦେଖମା। ଆଇନୁ ଏଣ୍ଡ କର। ଆମର ଭିଡିଓ ଇନୁ ଖତମ ହେଇଗଲା। ନାଇଁ ଖତମ ହେଇ, ଚକୋଲେଟ ଟିକେ ଦେଖମା। ଇ ଚକୋଲେଟ ମୁଇଁ ନାଇଁ ଦେବି ଲାଗୁଛେ। ଆମର ଚ୍ୟାନେଲ କେ ସବସ୍କ୍ରାଇବ କରବାର କେ ନାଇଁ ଭୁଲବେ, ଲାଇକ୍ ବି ଜରୁର କରବେ, ଆଉ କମେଣ୍ଟ ରେ ବତାବେ ଯେ ଆପଣ ମାନକୁ ଇ ବର୍ଥଡେ ସେଲିବ୍ରେସନ କେନ୍ତା ଲାଗଲା। ଆରେ ବାହ! ହଁ, ଦେ ନା ଚକୋଲେଟ କିଛି। ଦେଖ, କେନ୍ତା ଲଞ୍ଚଉଛେ ଦେଖ। ଆରେ ମୋଟା, ପିଚକି ଯିବା। ପିଚକି ଦେଲୁ। ଦେଲୁ ତ ପିଚକି। ନାଇଁ ପିଚକି। ଗୁଟେ ପିଚକି ଥାଅ ନା, କିଛି ବି ନାଇଁ ଦିଏ। ମୋର୍ ଚକୋଲେଟ ମାନେ। ନାଇଁ ପିଚକି ଯା, ବସି ଗଲା। ଆପଣ ଟିକେ ଖାଇଦିଅ। ଚକୋଲେଟ୍ ଭଲ ଲାଗୁଛି। ଓ, ବିସ୍କୁଟ ଟାଇପର ଅଛେ, ଭିତରେ କ୍ରିମି ଅଛେ ପୁରା। ଆମେ ଖାଇକି ସାର୍। Test, test. ତୋତେ କହୁଥିଲି ଚକୋଲେଟ୍। ତ ଆଜିର ଭିଡିଓ ଆମର ଏନୁ ହିଁ ଖତମ ହେଇଗଲା। ନେକ୍ସଟ ଭିଡିଓ ଆମର ବର୍ଥଡେ ବାଲା ନଭେମ୍ବର 8କେ ଆଏବା। କାଁ କରି ଆମର ଘରର ବେଣା ଝୋଲର ବର୍ଥଡେ ଅଛେ। ବେଣା ଝୋଲ ନାଇଁ, ବିନ୍ଦିଆ। ହେତାର ନାଁ ରେଶମା ଝୋଲ ଆଏ। ଗାଇ, ହେତାର ନାଁ ଗାଇ ଆଏ। ମୋର୍ ନାଁ ବିନ୍ଦିଆ ଆଏ। ମୋର୍ ବର୍ଥଡେ ବ୍ଲଗ ବି ଆସବା ବହୁତ ଜଲଦି। ଟାଟା, ଗୁଡ୍ ନାଇଟ୍। ଆମର ଭିଡିଓକେ ଲାଇକ୍ ଜରୁର କରିଦେବେ, ସେୟାର ଜରୁର କରିଦେବେ, କମେଣ୍ଟ ବି କରବେ ଆପଣମାନକୁ ଭଲ ଲାଗଲା ବେଲେ। ଆଉ ପ୍ଲିଜ ମତେ ଗିଫ୍ଟ ପଠେଇ ଦେବେ ମୋର ଆଡ୍ରେସଥି। ସବସ୍କ୍ରାଇବ ବି କରିଦେବେ। ବାଏ ବାଏ। ଷ୍ଟାର୍ଟ। କହ, ହ୍ୟାପି ବର୍ଥଡେ କହ। Happy birthday. Happy birthday. Happy birthday, Reshma Bedi. ମୁଁ ଆନିକେ। ଗଲା ହେଇଗଲା। ଲିପଷ୍ଟିକ୍ କାଇଁ ଗଲା? ଗିଫ୍ଟ କାଇଁ ଗଲା? ଗିଫ୍ଟ କାଇଁ ଗଲା? ବିନା କେକ୍ ମେକଅପ୍‌ର କେନ୍ତା ବର୍ଥଡେ ପାର୍ଟି କେନ୍ତା? ହେଲା, ଭିଡିଓ ସେଭ୍ କର।